ଆ, ତୋର୍ ଦାଦୁର ଫଟୋ ଉଠାମା। ଏ ନିନି, ଆ। ନିନି। ଏଦେ ବ୍ଲୁଟା ଟାନଲେ 9 ବଜେ ପ୍ରୋଗ୍ରାମ ଷ୍ଟାର୍ଟ କରବେ। ଟିକେ ପରେ ହିଁ ଷ୍ଟାର୍ଟ କରିଦେବେ, କାଏଁ ହେଲେ ଗେଷ୍ଟ ମାନେ ଆସବାର୍ ତକ୍ ଆର୍ ୱେଟ୍ ନାଇଁ କରନ୍। ଗଲା ଥର ୱେଟ୍ କରିଥିଲେ ଯେ ପୁରା କେତେ ଲେଟ୍ ହେଇଗଲା, ରାତି 11-12 ବାଜିଗଲା। କଲେ ବୋଧେ ଏଇଥର ହେଥିର୍ ଲାଗି ହିଁ ଜଲ୍ଦି ଷ୍ଟାର୍ଟ କରୁଛନ୍। କାଣା? ନାଇଁ। ତମ ଘରୁ ଆଇଲେ ନ? ଛୁଆମାନଙ୍କର ପ୍ରୋଗ୍ରାମ ଷ୍ଟାର୍ଟ ହେଇଗଲାନ, ପୁରା ଏଇଟା 5 ବଜେରୁ ହିଁ ଏଇଟା ଷ୍ଟାର୍ଟ ହେଇଗଲାନ। ଆଉ ଆଜ୍ଞା ତ ନାଇଁନ, ଯାଇଛନ୍, କାଣା ଯେ କିନି ଯାଇଛନ୍ ବୋଇଲେ ଆମେ ଏନେ ଅଛୁଁ ଭିତରେ ଟିକେ। ଆଉ ଆଜ୍ଞା ଆସ୍ଲା ପରେ ଯିମୁ ଘରକେ, ଆଉ ଫିର୍ ଆଜ୍ଞା ଆସ୍ବେ। ବାବୁର ଯେନ୍ ପ୍ରାଇଜ୍ ଦେବେ ତାହାକେ ବୋଇଲେ ସେଟା ନେଇ ଆସ୍ବେ, ଆମକୁ ଛାଡ଼ିଦେବେ ଆରୁ ନେଇ ଆସ୍ବେ ନ। ତ ଆଜ୍ଞାକେ ଆମେ ୱେଟ୍ କରିଛୁଁ, ଆଉ ଏଇଟା ଛୁଆମାନେ ବି ଏତ୍କି ଭିତରେ ହିଁ ଯେନ୍ ଆସିକରି ଟିକେ ୱେଟ୍ କରିଛୁଁ, ସେ ଭିତରେ ଏଇଟା ଏମାନଙ୍କର ଡାନ୍ସ ଷ୍ଟାର୍ଟ ହେଇଗଲା। ବୋଇଲେ ଏଇଟା ଦେଖାଦୁଖି ବି କରୁଛୁଁ, ଆଉ ଆଜ୍ଞା ଆସ୍ଲେ ଏକା ଯିମୁ। ଆଉ ଗେଷ୍ଟ ମାନେ ବି ତାମାନେ ନାଇଁ ଆସନ୍ ବି ଏଛେନ୍, ପରେ ହିଁ ଆସ୍ବେ, ଆର୍ ଗେଷ୍ଟ ଆସ୍ଲେ ହିଁ ପ୍ରାଇଜ୍ ଦେବେ। ତ ଏତେବେଲୁ ତ ନାଇଁ ଏକା ଆସନ୍ ଗେଷ୍ଟ। ଆଉ ଆଜ୍ଞା ଆସ୍ଲା ପରେ ଏଇଟା ଆମେ ଏବେକା ବାହାରୁଛୁଁ ଘରକେ ଯିବାର୍ ଲାଗି। ଆଉ ଘରେ ଟିକେ ରହେବେ ଆଜ୍ଞା, ଆଉ ତାପରେ ପଲେଇ ଆସ୍ବେ ଏକା ପ୍ରାଇଜ୍ ନେବାର୍ ଲାଗି। Hello guys. Hello guys. ଆକ୍ଚୁଆଲିରେ ଆମେ ଆସିଛୁଁ ଏବେକା, ସାଗରପାଲିରୁ ଆସିଛୁଁ, ଶାଢ଼ୀ କିନି ଯାଇଥିଲୁ। ଆଉ ଇଆଡ଼େ ତାମାନେ ଫଙ୍କସନ୍ ହଉଥିଲା, ଷ୍ଟାର୍ଟ ହଉଥିଲା। ଆକ୍ଚୁଆଲିରେ ଡାକିଥିଲେ ଆମକୁ ବାବୁର ପ୍ରାଇଜ୍ ଆଣବାର୍ ଲାଗି। ତ ସେନିକେ ଗଲୁ ଯେତେବେଲେ ପ୍ରୋଗ୍ରାମ ତ ଷ୍ଟାର୍ଟ ହେଇଯାଇଥିଲା ନା, ବାକି ଗେଷ୍ଟ ମାନେ ଆସବାରଟା ଲେଟ୍ ହେବା, ଗେଷ୍ଟ ମାନେ ଲେଟ୍ରେ ଆଇସନ୍। ତ ଆମେ ପଲେଇ ଆସ୍ଲୁ, ଏଟାକେ ଥଣ୍ଡା ହେଇଯିବା ବୋଲିକରି ଏକା ମୁଇଁ ପଲେଇ ଆସ୍ଲି। ଆଉ ଘରେ ରନ୍ଧା ରୁନ୍ଧି ବି କିଛି କରି ନାଇଁ ଥାଇଥିଲି ବୋଇଲେ ହେନ୍ତି ହିଁ ପଲେଇ ଆସ୍ଲି। ଆଉ ଆଜ୍ଞା ଏବେକା ଯାଇଛନ୍, ବାବୁର ପ୍ରାଇଜ୍ ଆନବେ। ଆଉ ବାବୁକେ ନାଇଁ ଆନେ, ବାବୁ ତ ଏବେ ହିଁ ଆସିଥିଲା ଯାଇଛେ, ବୋଇଲେ ତାହାକେ ଆଉ ନାଇଁ ଆନିନ। ଆଜ୍ଞା ଯାଇକରି ତାର୍ ପ୍ରାଇଜ୍ଟା ଧରିକରି ଆସ୍ବେ। ଆଉ ମୁଇଁ ଏବେକା କର୍ମି ରନ୍ଧା ରୁନ୍ଧି। ରନ୍ଧା ରୁନ୍ଧି ବୋଇଲେ ଆସିକରି ତାମାନେ ଭାତ ବସେଇ ଦେଇଥିଲି ଆସୁ ଆସୁ, ବୋଇଲେ ଭାତ ଅଲରେଡ଼ି ହେଇସାରିଛେ। ଆଉ ତୁନତୁନା ନାଇଁ ରାନ୍ଧବାର୍ ଥିଲି, ଏବେକା ରାନ୍ଧମି, ଯାଉଛେ ରାନ୍ଧବାର୍ ଲାଗି ଏବେକା। ତ ଏବେ ରନ୍ଧା ରୁନ୍ଧି ବି କର୍ମି ଷ୍ଟାର୍ଟ। 8 ବାଜବାକେ ଗଲାନ। ତ ମୁଇଁ ରାନ୍ଧି ଯାଏସି, ମୋବାଇଲ୍ ଦେଖୁଥା। ଏ ତିନିଟା ଶାଢ଼ୀ ଆନିଛୁଁ। ଇ ଶାଢ଼ୀ ତ ଆଗରୁ ଅଣା ହେଇଥିଲା ଯେ ଏଟା ଉଲ୍ଟି ଯାଇଥିଲା ଏ ଫୁଲ୍ ମାନେ, ବୋଇଲେ ଏଟାକେ ଏକ୍ସଚେଞ୍ଜ କରାହେଲା ଏ ଶାଢ଼ୀଟା ଆଜିକା। ଆଉ ଏଟା ଯେ ଆଜି ହିଁ ଅଣା ହେଲା ଶାଢ଼ୀ, ତାମାନେ ଏକ୍ସଚେଞ୍ଜ କରାହେଇଛି ଏ ଶାଢ଼ୀଟା। ଆଗରୁ ହିଁ ଚଏସ୍ କରାହେଇଥିଲା, ଏମିତି ସେମ୍ ପିସ୍ଟେ ଏଇଟା ଥିଲା ଯେ ସେଟା ହିଁ ଧରି ଆନଲୁ। ସେମ୍ଟା ହିଁ ନିଆ ହେଇଥିଲା, ଖାଲି ଉଲ୍ଟି ଯାଇଥିଲା ଇ ମୟୂରଟା ମାନେ, ବୋଇଲେ ହେଥିର୍ ଲାଗି ହେଟା ଧରି ଆସ୍ଲୁ। ଆଉ ଇ ଦୁଇଟା ଶାଢ଼ୀ ଆଜି ବାଛି କରି ଏଟା ଆନିଛୁ। ପଠେଇ ଦେବାର୍ ଲାଗି ଏକା ଇ ତିନିଟା ଶାଢ଼ୀ କିନେ କରିଥିଲେ, ତ ଏଟା ଧରି କରି ଆସିଛୁ। ଏଟା ହଉଛେ ଆମର୍ ବାବୁକେ ଯେନ୍ ଦେଲେ ପ୍ରାଇଜ୍ଟା, ତାର୍ ସାର୍ଟିଫିକେଟ୍ ଏଟା। ଏଟା ଗୁଟେ ଦେଇଛନ୍ ଆମର୍ ଇ ସତ୍ୟ ବୋଲି କରି ଗୁଟେ ଜିକି ଜୁକା ଅଛେ, ଆଉ ଏଟା ତାର୍ ଟ୍ରଫି ଦେଇଛନ୍। ତ ଆଜିର ଭିଡ଼ିଓକେ ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଦେଖାମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଟେକ୍ କେୟାର, ବାଏ ବାଏ ଅଲ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। Bye bye all.